ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଟାଇମ୍ ହଉଛି ଇଟା 8 ବଜବାର କେ ଆଉ 10 ମିନିଟ୍ ଅଛି। ଆଉ ଇହାଦେ କିନି ଜଷ୍ଟ ମୁଇଁ ଖୁରି ଗିନା ମାଞ୍ଜିଛେଁ। ମାନେ ସନ୍ଧ୍ୟା ବେଲଟା ମାଞ୍ଜିଥିଲି, ବାକି ଯେନ୍ତା କି କେନ୍ତି ଭାତ ଥିଲା, କେନ୍ତି ଥୁନ୍ ଥିଲା, ତ ମହାରାଜ ଲାଗି ସବୁ ରଖା ହେଇଥିଲା। ତ ଯେନ୍ ଯେନ୍ଟା ଯାଏ ଯାଏ ଖାଲି କରବାର କଥା ଖାଲି କରିକି ସବୁକେ ଫେର୍ ଇହାଦେ ଘେ ମାଞ୍ଜିଲି, ଅଟା ଚିଟକି ଦେଇଛେଁ। ଆଲୁ ନାଇଁ ଥି, ତ ଆଲୁ ଆନି କହିଲି। ଇହାଦେ କୃଷ୍ଣା ବୁଲି ଯାଇଛେ, ତାହାକେ ବି ଭଲ୍ ନାଇଁ ଲାଗବାର, ଜର୍ ଆନୁଛେ। ତ ଯାଉଛେଁ ମୁଇଁ ତରକାରୀ ଟିକେ କରମି, ଆଲୁ ପୁଟଲ ତରକାରୀ କରମି, ରୁଟି ଟିକେ ବନାମି। ଆଉ ଧନିଆ ଆନିଛେଁ ଦୁକାନୁ ଗୁଟାଟା, ତ ସେଟାକେ ଭାଜିକିରି ମସଲା ଚୁରମି। ଆଉ ହେଟା ଭାଜିକିରି ମସଲା ଚୁରଲେ କିନି ନା ବାଟବ ମସଲା ହେଲେ ବି ହେଇଥି ଏକା ରାନ୍ଧି ହେଇଯାଏସି। ସବୁବେଲେ କେତେ ହେଲେ ବାଟୁଥିବ ମସଲା। କୃଷ୍ଣା ଆଏଲା ନ ବାଗି ଲାଗୁଛି। ତ ଗରମ ତ ଗରମ, କାଣା ରାନ୍ଧମି ଖାଏମି ବାଗି ନାଇଁ ଲାଗବା, ହେତ୍କି ଗରମ ଲାଗୁଛେ। ମୋର୍ ରନ୍ଧା ଘରର କିନି ଇ ଝରକାଟା ମତେ ବିଲକୁଲ ପସନ୍ଦ ନାଇଁନ। ଆଉ ମୁଇଁ ଭାବି ବି ନାଇଁ କି ଇ ଝରକାଟା ଏତ୍କି ନ ଖୁଲବା କହିକିରି। ମୁଇଁ କାଣା ଭାବୁଥିଲି, ଇଟା ପୁରା ଖୁଲବା ହେଲେ ଠିକ୍ ହେବା ବୋଲିକରି। ନାଇଁ ତ ମୁଇଁ ବଡ଼େ ଭାରି ଝରକାଟେ ବନେଇ କହିଥିତି। ଆପଣ ମାନେ ବି ନୂଆ କିଚେନ ବନାବେ କିନି, ଝରକାକେ ବଡ଼ ରଖବେ, ବହୁତ ବଢ଼ିଆ ହେସି। ଆଉ ଏନ୍ତା ଝରକା କିନି ଇ କାଞ୍ଚ ଦେଲାଟା ଅଧା ଖୁଲସି ଆଉ ଅଧା ଏନ୍ତା ଥିସି। ତ ଏଇଟା ମତେ ଟିକେ ମନକେ ନାଇଁ ଆଏବାର୍। ଟିକେ ବହୁତ ପୁରା ମାନେ ବଡ଼ଟେ ହେବାର କଥା, ଯେନ୍ତା କି ରନ୍ଧା ଘରେ ବି ଟିକେ ରାନ୍ଧଲା ବେଲେ ଟିକେ ଆରାମ ମିଲୁ। ହେ ଘର୍ ଥି ତ ବୁଆ ରହି ବସି ନାଇଁ ହେବା ଯେ ଏନ୍ତା ଗହଦୁଛି ଯେ। ତ ଧନିଆକେ ଭାଜି ଦେସି, କେତେ ଦିନ ହେଲାନ ଆନଲିନ, ଆଜ୍ ଭାଜମି କାଏଲ୍ ଭାଜମି କରି କରି ନାଇଁ ଭାଜବାର୍। ଆଜକା ସକାଲ ମୁଇଁ କିଛି ବି ଭିଡ଼ିଓ ନାଇଁ କରିରେ। ଭାବଲି ସନ୍ଧ୍ୟା ବେଲା ରୁଟିନଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି। ଆଉ ମତେ ବହୁତ ଲୋକ କହେସନ୍, ଦିଦି, କୃଷ୍ଣା ସାଙ୍ଗେ ଗୁଟେ ଭିଡ଼ିଓ ବନାବ ନା, ଯେନ୍ତା କି ତାର କଥାବାର୍ତ୍ତା ସବୁ ସେ ଭିଡ଼ିଓରେ ଥିବା ହେନ୍ତା କହିକିରି। ତ ମୁଇଁ ଭାବଲି ଆଜକା ଇ ଭିଡ଼ିଓ ଥି କୃଷ୍ଣା ସାଙ୍ଗେ ଟିକେ କଥା ଲାଗମି, ଆପଣମାନଙ୍କର ସାଙ୍ଗେ ଇ ଭିଡ଼ିଓଟା ସେୟାର କରମି କହିକିରି। ତ ଭିଡ଼ିଓ ଭଲ୍ ଲାଗବା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ, ନୂଆ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଇନ ସନ୍ଧ୍ୟା ବେଲର ଡିନର ରୁଟିନଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇନ ଦେଖୁନ୍, ମୁଇଁ କିନି ଜିରା ତ ଭାଜିଥିଲି ଦିନେ, ଆଉ ଧନିଆଟା ନାଇଁ ଭାଜିଥି, ଗୁଡ଼ା ଥିଲା। ତ ଇଟା ଫିର୍ ଘିନିକିରି ଆନିଛେଁ 20 ଟଙ୍କାର। ଆଉ ଜିରା ଧନିଆ ଗୁଣ୍ଡା ଟିକେ ଥିବା କିନି ବେଲେ ମସଲା ବାଟବାର ଟେନସନ୍ ନାଇଁ ଥାଏ। ଆର୍ ରାନ୍ଧଲା ବେଲେ ଏନ୍ତା ଗହଦୁଥିଲା ଯେ ନା କହନ, ଗହଦିବାର ଲାଗି କିନି କିଛି ବି କାମ କରିକି ମନ୍ ନାଇଁ ଲାଗବାର୍, ହେତ୍କିରି ମାନେ ଗରମ ଲାଗୁଛେ। ତ ଏଇଟା ପୁଛି ହେଇ ହେଇ କରି ମୁଇଁ ଏଇଟା ରନ୍ଧା ବଢ଼ା କରୁଛେଁ। ଆଉ ଧନିଆକେ ଭାଜି ଦେମି, ଟିକେ ଆଗରୁ ଭାଜି ଦେଇଛେଁ, ଯେନ୍ତା ସିଥଲିବା, ତାର୍ ପରେ ଯାଇକିରି ମୁଇଁ ଏଇଟାକେ ପିସାମି। ଆଉ ତାର୍ ପରେ ଆଜକା ମୁଇଁ ବନାମି ରୁଟି ଆଉ ତରକାରୀ। ତ ତରକାରୀରେ ତ ହେନ୍ତା କିଛି ନାଇଁ ଥାଇ, ପୁଟଲ୍ ଅଛି, ତ ମୁଇଁ ଭାବୁଛେଁ ପୁଟଲ୍ ଆଲୁ ତରକାରୀ କରିଦେମି। ଆଉ ମହାରାଜ ଏଇଟା କାଏଲ୍ ସନ୍ଧ୍ୟା ଟାଇମ୍ରୁ ହିଁ ନାଇଁ ଖାଏବାର୍, ରାନ୍ଧୁଛେଁ, ବାକି ଖାଏବାର୍ ନାଇଁ। ତ ମୁଇଁ ତାହାକୁ ଭଲସେ ପଚରିଛେଁ, ଖାଏବ କି କେନ୍ତା କରବ ଯେ ଭଲସେ କହ, ମୁଇଁ ରାନ୍ଧି ରାନ୍ଧିକିରି ଫିକି ନାଇଁ ପାରେଁ ବୋଲି। ତ ସେ କହେଲେ ଖାଏମି ବୋଲିକରି, ତ ମୁଇଁ ହେଥିର୍ ଲାଗି ରାନ୍ଧୁଛେଁ। ଆଉ ମୋର୍ଟା ଏକଲାର୍ କଥା କାଣା ହେସି ନା, କୃଷ୍ଣା ରାତିର୍ ବେଲେ ଯେନ୍ଟା ବି ଖାଇଦେସି। ଆଉ ମୁଇଁ କିନି, ମୁଇଁ ବି ହେନ୍ତା ଏ, ରାତି ଯଦି ମୁଢ଼ି ମିକ୍ସଚର୍ ଟିକେ ଖାଇ ଦେଇଛେଁ କିନି, କି ଚାହା ପାନି ଟିକେ ପିଇ ଦେଇଛେଁ ବେଲେ ମତେ ରାତି ଡିନର୍ ନାଇଁ ହେଲେ ବି ଚଲବା। କୃଷ୍ଣା ଲାଗି ବୋଟଲ୍ ଆଉ ଇଟା ସ୍କୁଲ ବେଗ୍ ଗୁଟେ ମଗେଇଥିଲି ଦେଖୁନ୍। ତ ଇଟା ତାର୍ ନେ କିନି ସବୁ ଜିନିଷ୍ ସୁନାଟା ବି ଚୁନା ହେଇଯାଏସି ଘାଏକେ। କେନ୍ସି ବି ଜିନିଷ୍ ନୂଆଟା ଘିନିକିରି ଆନ ନା, ସେ ଫଟ୍ ନୁ ଭଙ୍ଗେଇ ଦେସି। କିଛି କିଛି ମାନେ କାଣା କହେମି, ତାର୍ ହିଟେଇ ହୁଟା ନେବା, ପୁତଲି ପୁତଲା ଆନବ ବୋଲେ ତ ମୁଡ୍ ଅଲଗା, ଗୋଡ୍ ଅଲଗା, ସବୁ ଅଲଗା ଅଲଗା କରିଦେସି। ମାନେ କେନ୍ସିଟା ବୟତର୍ ନାଇଁ ଯାଏ ତାର୍ ନ। ଯେତେ ବି ଭଲ୍ ଖେଲନା ଆନିଦିଅ, ମୁଇଁ ହେଥିର୍ଲାଗି ଖେଲନା ଆନବାର୍ଟେ ମାନେ ଆଉ ନାଇଁ କରବାର୍, ସବୁ ଛାଡ଼ିଦେଲିନ। ତ ହେଥିର୍ଲାଗି ବୋଲିକିରି ତାହାକେ ଏଇଟା ବୋତଲଟେ ଆନିଥିଲି ଯେ ସେ ବୋତଲର ପାଇପ୍କେ ବି ହିଟେଇକିରି ଥୁଇ ନେଇଥିଲାନ। ତ ଏଇଟା କିନି 150 ଟଙ୍କା ଥି ମୁଇଁ ମିଶୋରୁ ମଗେଇଥିଲି ସ୍କୁଲ ବେଗ୍ଟା। ଆଉ କେଚରା ହେଲେ ଯେନ୍ତା ନାଇଁ ଦିଶବା ହେନ୍ତା ହଇକିରି କଲର୍ଟା ମଗେଇଛେଁ, ଯେନ୍ତା କୃଷ୍ଣା ବହୁତ୍ କେଚରା କରିଦେସି। ଆଉ ନର୍ସରୀ ଛୁଆମାନଙ୍କର୍ ଲାଗି ଛୋଟ୍ଟେ ହେଲେ ଭଲ୍ ଲାଗ୍ସି। ମୁଇଁ ଯେନ୍ଟା ଘିନିଛେଁ ସେଟା ବଡ଼୍ଟେ ବି ଏ, ଆଉ ତାର୍ ବେଗ୍ଟା ବି ତାର୍ ଠିକ୍ନା ନାଇନ କେନ୍ସିଥି। ତ ହେଥିର୍ଲାଗି ମୁଇଁ ଛୋଟ୍ଟେ ବେଗ୍ ଗୁଟେ ଫେର୍ ମଗେଇଛେଁ। ତାପରେ ଏଇଟା ପୁଟଲ୍ ଆଲୁ ବହରେଇଥିଲି ଦେଖୁନ୍, ପୁଟଲ୍କେ ଆଉ ଧୁଇକିରି କାଟ୍ମି, ଆଲୁକେ ଚାଛି ଦେଇଛେଁ। ଆଲୁ ନାଇଁ ଥାଇ, ମହାରାଜକେ କହେଲି ଇହାଦେ ଆଲୁ ଆନବାର୍ ଲାଗି, ତ ସେ ମତେ ରିସ୍ମି ହେଲେ, ମତେ ବୋଇଲେ ଯେ ଆଗରୁ କହେତୁ କିନି ବୋଲି। ତ ସେ ତ ଘରେ ହିଁ ନାଇଁ ଥାଇ, ଆଗରୁ କାହାକେ କହେତି? ତ ହେଟା ମୁଇଁ ବି ରିସ୍ମି ହେଲି ଘାଏ, ତମେ କେତେବେଲେ ଘରେ ଅଛ ଯେ ତମକୁ କହେମି ବୋଇଲି। ତ ହେନ୍ତା କରସନ୍, କେନ୍ସି ଜିନିଷଟା ବି ଆନି କହେବ ନା ବେଲେ ରିସ୍ମି ହେଇଯାଏସନ୍ ଘାଏକି। ତ ହେଥିର୍ଲାଗି ଗୁଟେରୁ ଯୁଡ଼େ ସାମାନ ନାଇଁ କହେମି, ଭଲେ ନିଜେ ପଛେ ଯାଇକିରି ଆନି ଆସେ। ବାକି କାଣା ହେସି ନା, ଏନ୍ତା ଟାଇମ୍ରେ ଟିକେ କେନ୍କେ ଦୁକାନ ଦୌଡ଼ି ଯିବ ବୋଲେ ଟିକେ ଲାଜ୍ ଲାଗ୍ସି ନାଇଁ କେଁ? ଆର୍ ନାଇଟି ବି ପିନ୍ଧିଥିସି କିନି ବୋଲେ ସବୁବେଲେ ବି ଫେର୍ ଶାଢ଼ୀ ପାଲଟୁ ଯା କଲା ବେଲେ ବଡ଼ା କଡ଼ା ଲାଗ୍ସି ମତେ। ତ ଏଇଟା ଦେଖୁନ୍, କଢ଼େଇ ବସେଇଦେଲି, ଅଟା ଚିଟକିକିରି ଥୁଇ ନେଇଛେଁ। କଢ଼େଇରେ ଦେଇଦେଲି ସୋରଷୋ ତେଲ୍, ଜିରା ଟିକେ ପକେଇ ଦେଇଛେଁ, ଆଉ ତାପରେ ଆଲୁ, ସରି, ପିଆଜକେ ଭାଜିଦେମି। ପିଆଜ ଭାଜଲା ଉତାରୁ ମୁଇଁ ଏଥିରେ ଆଲୁ ଆଉ ପୋଟଲକେ ଆଉ ବାଇଗଣ ଖଣି ବି ଥିଲା ଦେଇ ଦେଇଛେଁ, ଲଦର ବଦର ହେବା ବୋଲି। ଚନା ଗୁଡ଼ା ହେଇଥିଲେ ବି ଭଲ୍ ଲାଗିତା, ଚନାକେ ନାଇଁ ବତରେଇନ। ତାପରେ ଇଆଡ଼େ ଧନିଆକେ ମୁଇଁ ପିସିଦେଲି ଦେଖୁନ୍ ଶୁଖା କରି, ଆଉ ଏଇଟାକେ ଟିକେ ସିତଲିବାର୍କେ ଦେମି। ଆଉ ତବୁଥିବା ଭରିଦେବ କିନି ବେଲେ ଟିକେ ଢେଣା ଢେଣା ହେଇଯାଏସି। ଆଉ ଏଥିରେ ମୁଇଁ ଦେଖ ପୋଟଲ ଆଲୁଥି ପକେଇ ଦେଇଛେଁ ହଲ୍ଦି ଆଉ ଜିରା ପାଉଡର ଆଉ ଧନିଆ ପାଉଡର, ମିର୍ଚା ପାଉଡର, କଲର୍ ମିର୍ଚା, ଶୁଖା ମସଲା ଟିକେ ଦେଲି, ହେଥିର୍ଲାଗି ଟିକେ ପାଏନ୍ ବି ଦେଇ ଦେଇଥିଲି। ତ ଏଇଟା ବେଶୀ ଝୋଲ୍ ବି ନାଇଁ କରି, ଚପଚପିଆ ଥିବା ଯେନ୍ତା ହେନ୍ତା କରିଛେଁ। ଆଉ ତାପରେ ଏଇଟା ରୁଟି ବି ମୁଇଁ ବନେଇ ସାରି ଦେଇଛେଁ ନ। ତ ରୁଟି ଆଉ ପୋଟଲ ଆଲୁ ତରକାରୀ ଯାଉଛେଁ କ୍ରିଷ୍ଣାକେ ପହେଲା ଖୁଆମି, ତାର୍ ପରେ ମୁଇଁ ଖାଏମି। ଆଉ ଆମର୍ ମହାରାଜର ତ ଦେଖା ଦର୍ଶନ ନାଇଁ ନ, ସେ କେତେବେଲେ ଆସିଲେ ସେ ଖାଉଥିବେ ତାକର୍ ତାକର୍ ଆନିକିରି। ଇହାଦେ ଖାନା ପିନା ବନିଗଲା, ଆଉ ରୁଟି ବନାବ ତ ପୁରା ଝାଲ୍ ଥି ଭିଜି ଯିବ। କ୍ରିଷ୍ଣା କହୁଛି, "ଇଟା ମୋର୍ ଫୋନ୍ ଏ ମା, ଦିଅ ଦେଖମି" ବୋଲିକରି। ତ ହେଥିଲାଗି ଭିଡିଓ ବି କିଛି କରି ନାଇଁ ହେବାର୍, କାଁ କରବ? ତାର ବାପା ଫୋନ୍ କେ ନେଇ ଯାଇଛନ୍, ହେଁ? କୋଇ ଦେଖି? दो बच्चे खाना नहीं खाते, मैं उनको खा जाऊंगा। जो बच्चे नहीं खाना खाते हैं, मैं उनको खा जाऊंगा। हा, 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 हा। ଶିଖୁଛେ ମୋବାଇଲ ଦେଖି ଦେଖି ସବୁ। ତ ଚାଲୁନ୍, ମୁଇଁ ଖାଇ ପକାସି, 9 ବଜଲା ଇହାଦେ, କ୍ରିଷ୍ଣାକେ ତ ଖୁଏଇ ଦେଇଛେଁ। ଖାଏସି, ତାପରେ ଖୁରି ଗିନା ଯେନ୍ଟା ଖାଲି କରିକିରି ମାଜବାରେ ମାଜମି। ଦେଖୁନ୍। अभी हम लोग सो रहे हैं। धर, धर, धर ऊपर। ଅନ୍ କରି ଧର, ଦୁଇ ହାତେ ଧର। ହଁ, ହାତେ। मैं सो रही हूँ। हाँ, कहो। मैं सो रही हूँ। मैं आपका, तो फिर इधर चिंगम। कह दे, कह दे, कह दे। दो बच्चे खाना नहीं खाते, मैं उनको खा जाऊंगा। हा, हा, हा। ଇ ବା, ମୁଇଁ ଡରି ଗଲି। ଆଉ କାଁ କାଁଟା କହିଦେ ଗାଇସ୍ ମାନଙ୍କୁ ଜଲଦି। ତୁଇ ହେଲୋ କହ ଦେ। अभी मैं सोने जा रही हूँ, कह दे। मैं सोने जा रही हूँ, बाय बाय। ଗୁଡ୍ ନାଇଟ୍ କହ। Good night. ତମେ ବି ଶୁଇବ କହ ଦେ। ତମେ ବି ଶୁଇବ। ତମେ ନାଇଁ ବେଟା, ଆପଣ ମାନେ ବି ଶୁଇବେ କହ ଦେ। ଆପଣ ମାନେ ଶୁଇବେ କି ନା ଫ୍ରେଣ୍ଡ? ଫ୍ରେଣ୍ଡ କହ ଦେ। ଫ୍ରେଣ୍ଡ? मैं ଜାଣିନି ଫ୍ରେଣ୍ଡ। ଏ ବେଟା, ତୁଇ ଖାଇଲୁ? तुम खाना खा ली? खा ली। क्या खाई हो? गजा बिस्कुट। गजा बिस्कुट। और दवाई खाई हो कि नहीं? खाई हूँ। ଆମର କ୍ରିଷ୍ଣା ତ ମସ୍ତ ଉଷୋ ଖାଇଦେସି ନା ବେଟା? ସୁନ୍ଦର ବାଲା ଉଷୋ ଖାଇସି, ମିଠା ଲାଗ୍ସି ନା ଗା? ହେଁ? ଖାବୁ? ତ ଫ୍ରେଣ୍ଡସ୍, ଟାଇମ୍ ହେଇଯାଉଛେ 10 ବଜିକିରି 5 ମିନିଟ୍। ଆଉ ଆମର ମହାରାଜର ଦେଖା ଦର୍ଶନ ନାଇଁନ। ଆମେ ଦୁହି ମା ଆଜି ଖାଇଲୁ ପିଇଲୁ। ଆଉ କ୍ରିଷ୍ଣାକେ ଉଷୋ ବି ଖୁଆଲି, ପାରାସିଟାମୋଲ ଟିକେ ଖୁଏଇ ଦେଇଛେଁ। ଯଦି ନାଇଁ ଛାଡ଼ବା ଜର୍ କିନି, ବେଲେ କାଏଲକା ଫେର୍ ଡକ୍ଟର ନିକେ ଟିକେ ନେଇକିରି ଆଣ୍ଟିବାୟୋଟିକ୍ କାଁ କାଁଟା ଟିକେ ଖୁଆଲି ଯାଇକିରି। ଆଉ ଇଟା କେତେ ଦିନ ହଉଛେ ତାହାକେ ଆଣ୍ଟିବାୟୋଟିକ୍ ଖୁଏଇଥିଲି, ଜର୍ ଧରିଥିଲା ଯେ, ବାକି ମୌସମ ଚେଞ୍ଜ ଲାଗି ଇଟା ଫେର୍ ତାର୍ ଦେହେନ ଆସ୍ଲାନ। ଆଉ ଦେଖୁନ୍ ଆମର ଦଶନା ପଟିଆ, ମୁଇଁ କେତେଟା ତକିଆ ଦେଇକିରି ଶୁଇସିଁ ଯେ ଅଣ୍ଟା ବହୁତ ଚିଉଛେ। ଆଉ ମାନେ ଗୁଟେ ଆଡ଼ର ଅଣ୍ଟାଟା, ମାନେ ଇ ଭୁଜନି ଆଡ଼ର ଅଣ୍ଟାଟା କିନି ବହୁତ ଚିଆସି। ମୁଇଁ ଡେଭରି ଆଡ଼େ ହେଇକିରି ଏନ୍ତା କରିକିରି ଶୁଇମି କିନି, ବେଲେ ଯେତେବେଲେ ଉଠମି ନା, ମାନେ ହେଇ କଲ୍ ଥିବି ଆଉ ଉଠବି ଯଦି କିନି, ବେଲେ ମୁଇଁ ଚାଲି ନା ପାରବାର୍, ମାନେ ଅଣ୍ଟା ହେନ୍ତା ଚିଉଛେ। ପାଖେ ଆଡ଼ରଟା, ଆଉ ପାଖେ ଆଡ଼ରଟା ନାଇଁ ଚିଆବାର୍, ଭୁଜନି ଆଡ଼ରଟା ଚିଉଛେ, ଡେଭରି ଆଡ଼ରଟା ନାଇଁ ଚିଆବାର୍। ତ ମୁଇଁ ବହୁତ କମ୍ ଡେଭରି ଆଡ଼େ ହେଇକିରି ଶୁଉଛେଁ, ନାଇଁ ତ କହେସନ୍ ଯେ କିନି ପ୍ରେଗନେନ୍ସି ଟାଇମ୍ରେ ଡେଭରି ଆଡ଼େ ହେଇକିରି ଶୁଇବାର୍ କଥା, ବାକି ନାଇଁ ହେଇପାରବାର୍, ପୁରା ଅଣ୍ଟା ଚିଉଛେ ଯେ ଶୁଇ ନାଇଁ ପାରବାର୍। ଭୁଜନି ଆଡ଼େ ହେଲେ ମତେ ପୁରା ଗଗ ଲାଗୁଛେ। କର କର, ପ୍ୟାମ୍ପର୍ସ ପିନ୍ଧୁଛୁ। ର ମ୍ୟାଡ଼ାମ, କଥା ଟିକେ ହେସି ତ। ହଁ। Hello guys. ହଁ। हम ଏନ୍ତା ଧରବୁ କେନ? ହଁ। दो बच्चे ହଁ, ହେଲା, ତୋର ହେ ଡାୟଲଗଟା ଶୁନଲେ ना। दो बच्चे खाना नहीं खाते, मैं उनको खा जाऊंगा। हाँ, हाँ। ତୁଇ ତ ନାଇଁ ଖାଉ ଖାନା, ମା ଖୁଆଲେ ଖାଇସୁ କାଲି। मैं खाना खाऊं, खाना। ହଁ, ବେଲେ କିନି, ହେଥିର୍ ଲାଗି ଆଉ କ୍ରିଷ୍ଣା ମଝିରେ ଶୁଇସି। ବେଲେ ହେଥିଲାଗି କିନି, ଓ ବେଟା। ହଁ, ବେଲେ ଗୁଟେ ତକିଆ କିନି ପେଟ୍‌କେ, ଚୁପ୍ ଥା ବେଟା, କଥା ନା ହୋ ନା। ଗୁତୁ ବାୟା ଅଛେ କଲେ କଲଥା, କଥା ହେଲେ ଗୁତୁ ବାୟା ହେବା। ଶୁଇନ, ଶୁଇଥା ଇନ ଚୁପଚାପ। ଶୁ, ଏ ଗୁତୁ ବାୟା। ଶୁ, ନାଇଁ ତ ଡାକବି ଏଖେନ୍। ଲାଇଟ୍ ଲିଭାବି। ମତେ କଥା ହେଇଦେ, ନାଇଁ ହେଲେ ଲାଇଟ୍ ଲିଭାବି। ବେଲେ କିନି, ଗୁଟେ ତକିଆ କ୍ରିଷ୍ଣା ଲାଗି ବୋଲିକିରି କିନି ପେଟ୍‌କେ ଛେକିକିରି ଶୁଇସି, ତ ମାନେ ଲାତ୍ ଲୁତି ନାଇଁ ମାରୁ କହିକିରି। ଆଉ ଇଆଡ଼େ ଶୁଇବ ବେଲେ ପଡ଼ି ପୁଡ଼ା ହେବା କହିକିରି ଇଆଡ଼େ ନାଇଁ ଶୁଆବା, ସିଆଡ଼େ ଶୁଆଲେ ବି ଡରେ ପଡ଼ି ହେବା। ତ ହେଥିଲାଗି ମଝିରେ ଶୁଆସୁଁ। ଆଉ ତାହାକେ କିନି ତକିଆ ମୁଇଁ ଦୁଇଟା ତକିଆ ଛେକସି। ହଁ ବେଟା, ବାବୁ ଏ। ତାହାର କିନି, କହିଦେ, ଗାଇଜ୍ ମାନଙ୍କୁ କହିଦେ। ତୋର ନେବି। ଆଉ ମତେ ଆପା ଦେବେ। ଏ ବେଟା, ଏଇଟା ନିନି କି ବାବୁ ଏ ବେଟା? ନିନି କୃଷ୍ଣା। କୃଷ୍ଣା ଏ? ଏଇଟା କୃଷ୍ଣା ଏ? ଇ ପେଟାତେ କାଣା ଅଛି? ବାବୁ। ଏ ବାବୁ। ଆମର କୃଷ୍ଣାର ବାବୁ। ତତେ କାଁ କହବା? କୃଷ୍ଣା, କୃଷ୍ଣା। ଆମର କେ ମାମା ମତେ। କୃଷ୍ଣା କାଁ କହବା? କୃଷ୍ଣା, ହଁ? ହେନ୍ତା ଥୋଡ଼େ କହବା। କୃଷ୍ଣା ଦିଦି କହବା। କୃଷ୍ଣା ଦିଦି କହବା। ମତେ ଚକୋଲେଟ୍ ମାଗୁଛେ। ମାଗୁଛେ କେଁ? ଆରେ, ଚକୋଲେଟ୍ ମାଗୁଛେ। ହେଁ। ଏ ବାବୁ, ତୁଇ ଚକୋଲେଟ୍ ମାଗୁଛୁ? ମତେ ଚକୋଲେଟ୍ ମାଗୁଛୁ? ହଁ? ଚୁଇଙ୍ଗମ୍ ଖାଇ? ହଁ? ଚୁଇଙ୍ଗମ୍ ଖାଇ? ଦେଖା। ବେଟା, ଦେଖା। ଖାଉଛି କିରେ? ଏବେ ଖାଉଛି ନା? ହଁ। ଏବେ। ହଁ। ଏ ବେଟା, ତୁଇ ତାକେ ଦେବୁ? ହଁ। ତୁଇ କାଁ କହବା? କୃଷ୍ଣା, ହଁ, ଚୁଇଙ୍ଗମ୍ ଖାଉଛି। ବାବା। ଦିଦି କହବା। ଦିଦି କହ। ଚୁଇଙ୍ଗମ୍ ଖାଇଦେଲି। ଅବେ ସେ ଖାଇ, ସେ ନାଇଁ ଆସୁ। ହଁ। ବେଲେ ନା, ଚୁଇଙ୍ଗମ୍ ଖା। ହଁ, ଖାଲି ପାଗଲ ହେଇଯିବ, କେତେ କଥା ଶୁନବ ଇତାର। ମମ୍ମି। ଓ ବେଟା। ମତେ ତାକେ ନେଇଯିବି। ହଁ। ତ ବହୁତ ଗରମ ଲାଗୁଛି। ମାମି। ହଁ ରେ ବା। ଏ ମା, ହଁ। ମତେ ତାକେ ନେଇଯିବି। ତ ରାତି ମତେ ଜଣେ ପଚରଉଥିଲେ, ଦିଦି, ଆଉ ଛୁଆ କେନ୍ ଆଡ଼େ ଖେଲୁଛେ ଯେ ଟିକେ ବତାବ ବୋଲିକରି। ତ କେନ୍ ଆଡ଼େ ତ କହି ନା ପାରେ, ବାକି ବହୁତ ଟେ ଖେଲୁଛେ। ଆଉ କୃଷ୍ଣାର ବେଲେ ମୁଇଁ ହେତ୍କି ଜାନି ନା ପାରୁଥାଇ। କୃଷ୍ଣାର ବେଲେ ତ ମୁଇଁ 7 ମାସେ ଜାନିଛେଁ, ମାନେ ହଲଚଲଟା ମେହସୁସ ହେଇଛେ ମତେ, ଖେଲବାରଟା ବି ନି, ଟିକେ ପୁକ୍ ପାକ୍ ଯେନ୍ କରସି କିନି, ହେ ଟାଇମ୍, ହେଟା କିନି 7 ମାସେ ମୁଇଁ ଜାନି ପାରିଛେଁ। ଆଉ ଇଟାଟା ତ ମୁଇଁ 5 ନମ୍ବର ମାସୁ ହିଁ ମୁଇଁ ଜାନିଥିଲି। ଆଉ ଯେନ୍ ଦିନେ 8 ତାରିଖ ହେଲା, ଯେନ୍ ଦିନେ ମୋର୍ ଶାଶୁ ମା ଖରାପ ହେଲେ ନି କେଁ, ସେଇ ଦିନେ ଏକା ମୁଇଁ ପହେଲା କରି ହଲଚଲ ମେହସୁସ କରିଥିଲି। ଆଉ ମୋର୍ ମା ହେଥିଲାଗି କହୁଥିଲା କି ତତେ ନିନି ହେବା ଦେଖବୁ, ଆଉ ତୋର୍ ଶାଶୁ ମା ହେଇକରି ନୁ ଆସବେ କହିକିରି। ଦେଖୁନ୍, ଯେନ୍ଟା ବି ହେବା, ମୁଇଁ ସବୁଥିରେ ଖୁସି ହେ, ନିନି ହଉ, ବାବୁ ହଉ, କିଛି ବି ହଉ। ତ ବାକି ଏତ୍କି ହେ ଯେ କି ନିନିଟେ ଥିଲେ ଲୋକ୍ ବାବୁଟେ ବି ଖୁସନ୍। ଯେନ୍ତା ବାବୁଟେ ଥିଲେ ଲୋକ୍ ନିନିଟେ ଖୁସନ୍, ହେନ୍ତା ନିନିଟେ ଥିଲେ ବି ବାବୁଟେ ଖୁସନ୍। ଆଉ ସବେ ଭାବୁଛୁଁ, ବାକି ଦେଖୁଁ କାଣା ହେ ଯେ ନାଇଁ କେଁ, ମହାପ୍ରଭୁଙ୍କର ଇଚ୍ଛା ହେ ସେଟା। ଯେନ୍ଟା ବି ହେବା ମହାପ୍ରଭୁ ଆମକୁ ନିଜର ଇଚ୍ଛାରେ ଦଉଛନ୍, ତ ଆମେ ସେଥି ଖୁସି ଆଉଁ। ତ ଚାଲୁନ୍ ଫିର୍ ମୁଇଁ ଇହାଦେ ଶୁଇସି, କୃଷ୍ଣାକେ ଶୁଆସି। ତାକେ ତ ଶୁଆବାର୍ କେ ଇହାଦେ ମତେ ଘଣ୍ଟେ ଲାଗ୍ବା। କେତେ କୁତୁ କୁତୁ କରିଦେ ବଲବା, କେତେ ଆଡ଼େ ସୁଆରି ନେ ବଲବା, ସବୁ ଆଡ଼େ ମେଲା କରିକିରି ଶୁଇ, ଗୁତୁ ଗୁତୁ କଲେ ଯାଇ ଶୁଇସି। ଚାଲ। ଚାଲ, ଗୁଡ୍ ନାଇଟ୍ କହିଦେ। Good night. I love you କହିଦେ। I love you too. Good night. ରଖୁଛେଁ।